ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଉ ଆଜି ହଉଛି ସଣ୍ଡେ, ତ ସଣ୍ଡେରେ ମୁଇଁ ପୁରା ଦିନ କାଣା କରମି ଆପଣମାନକୁ, ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରମା। ଆଉ ବତାମି ସବୁ ପୁରା ଦିନରେ ଆମେ କାଣା କରଛୁଁ କାଣା ନାଇଁଟା। ତ ଏଛିନି 9:30 ହେଲାନ, ଘର ଝାଡୁ ପୁଛା, ବର୍ତନ କରି କରି, କପଡ଼ା ଲତା କରି କରି ଗାଧି ସାରଲି, ତାରପରେ ପୂଜା ବି କରି ସାରିଛେଁ। ଆଉ ନାସ୍ତା ଥିଲା କାଲ ରାତିର ପରଠା, ଆଲୁ ପରଠା ବନେଇଥିଲି ବେଲେ ଗୁଟେ ଥିଲା, ସେଟା ଖାଇ ଦେଇଛେଁ। ଆଉ ଏଛିନିକା ପାପଡ଼ ଟିକେ ବି ବନେଇଛେଁ, କହୁନ୍ ତ ଗୁଟେ ପରଠା ଥି ମୋର୍ ପେଟ୍ ନି ଭରେ, ତ ପାପଡ଼ ଟିକେ ଛାନିଛେଁ, ଗୁଟେ କେତେ ଖାଇଦେମି, ଆଉ ବାକିଟା ଭାତେ ଖାଇମୁ। ଆଉ ଭାତ ବି ବସାଲିନ, ସବୁ ଆପଣମାନକୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ। ଆଉ ମୁଇଁ ପୂଜା ବି କେନ୍ତା କରଛେଁ ଏଟା ଆପଣମାନକୁ ବ୍ୟାକ୍ କ୍ୟାମେରା କରି କରି ଦେଖେଇଛେଁ, ଦେଖାମି ମୋର୍ ପୂଜା ଘର। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ କରବ। ଆଉ ଚାଲୁନ୍ ବ୍ୟାକ୍ କ୍ୟାମେରା କରି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଛନ୍ ମୋର୍ ପୂଜା ଘର, ମୁଇଁ ପୂଜା କରିଛେଁ। ଆଉ ମୁଇଁ କାଣା ରାନ୍ଧିଛେଁ କାଏଲକା, ଆପଣମାନକୁ ବି ସେଟା ଦେଖାମି। ଭାତ ବି ବସେଇ ଦେଲିନ, ତ ଆପଣମାନକୁ ଦେଖଉଛେଁ, ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଭାତ ବି ବସେଇ ଦେଲିନ। ଆଉ ଇଦି ଇଟା ପାପଡ଼ ଛାନିଥିଲି, ଇଟା ତେଲଟା ଅଛେ, କହୁନ୍ ତ ଏଟା ପାପଡ଼। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍ ଆପଣମାନେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ କାଣା କାଣା କରିଛେଁ ଟା। ତ ଚାଲୁନ୍ ଫିର୍ ପରେ ଟିକେ କଥା ହେମା। ମୁଇଁ ଏଛିନିକା ମତେ ପୁରା ମାନେ ଦିହେଁଟା ମୋର୍ ଭଲ୍ ନାଇନ, କହୁନ୍ ତ କାଣା କହେମି, ଦିହେଁର କଥା ପୁରା ମାନେ ବେକାର ଲାଗୁଛେ, ଭଲ୍ ନି ଲାଗବାର୍। କାଲ୍ ଠାନୁ ପୁରା ଏନ୍ତା ଲାଗୁଛେ, ପୁରା ମାନେ ୱିକ୍ ଲାଗୁଛେ ପୁରା, କିଛି କାମ ବୁତା କରିକେ ଇଚ୍ଛା ନି ହେବାର୍, କାଣା କର୍ମା କହୁନ୍। ଚାଲୁନ୍, କିଛି କଥା ନାଇଁ, ଯାହା ହେଲେ ବି ତ କାମ କରବାର୍ ଲାଗ୍ବା ନା, ଯେନ୍ତା ହେଲେ ବି। ତ ଆଜି ରବିବାର, କାଲି ସୋମବାର ଦିନ ଆମେ ଯିମୁ ଘର୍। ରାତି ଅଛି ଟ୍ରେନ୍, ତ ସୋମବାର ଦିନ ରାତି 10:30 ବଜେ ଅଛି। 10:30 ବଜେ ବସ୍ମୁ ବେଲେ ପହଞ୍ଚିମୁ 4:30, 5 ହେନ୍ତା। ତ ଆପଣମାନଙ୍କୁ ହେବା ବେଲେ ଟିକେ ଟିକେ ଜର୍ଣ୍ଣି ଭିଡିଓ ସେୟାର କରିଦେମି, କାଏଁ ରାତି ଟାଇମ୍ରେ ଟ୍ରେନ୍ରେ ଦେଖମା, ହେବା ହେଲେ ସେୟାର କରିଦେମି, ନାହେଲେ ଆଉ କାଁ କର୍ମା କହୁନ୍। ତ ଚାଲ, ଆପଣମାନେ ଆମର୍ ସାଙ୍ଗେ କଣ୍ଟିନ୍ୟୁ ହେଇକରି ଥାଉନ୍ ଯେ ଜାନିପାରବେ ଆମେ ଆଗକେ ଆଗକେ କାଣା କରୁଛୁଁ ତା। ତ ପରେ ମୁଇଁ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଶୁଇକରି ଖାଇ ପିଇ କରି ଶୁଇ ପଡ଼ଲି। ତାରପରେ ଉଠଲା ପରେ ଆଉ କିଛି ବି ଭିଡିଓ ନି କରି, ମାନେ କଥା ହେମି ଭିଡିଓରେ ଟିକେ ବସିକରି ଭାବୁଥିଲି କହୁନ୍ ତ, କିନ୍ତୁ ନି ହେଇପାରିଲି। କାଁ ହେଲା ଯେ କି ପାଏନ୍ ଛିଣ୍ଡବାର ଇଦି ସେଦି ସବୁଆଡ଼େ ଦେଖ ବୋଲେ କିନି ନି ହୁଏ, ସେଥିର୍ଲାଗି ବୋଲିକରି। ଆଉ ମୋର୍ ଆବାଜ ଟିକେ ଅଲଗା ଆସୁଥିବା, ଆପଣମାନେ ଇଗ୍ନୋର କରବେ। ଆଉ କପଡ଼ା ଲତା ଏଇଟା ଚଉଁତିଲି ବେଲେ ଭିଡିଓଟା କରିଦେସି। ଇ ଭିଡିଓଟା ଯେତ୍କି ବେଲେ କଲି କିନି, ସେତ୍କି ବେଲେ ମୋର୍ ହଜବେଣ୍ଡ କାହିଁ ଗୁଟେ ଯିବାର ଥିଲା ବାହାର ଆଡ଼େ। ତ ଚାଲ ଗେଟ୍ ଖୁଲବ, ଚାଲ ଗେଟ୍ ଖୁଲବ, ଚାଲ। ଆରେ କପଡ଼ା ତ ଚଉଁତୁଛେଁ, ସାରସି ତ କମ୍ ସେ କମ୍। ନାଇଁ, ଚାଲ, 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 ଚାଲ। ବାପରେ ବାପରେ, ନି କହୁନ୍। ତ ଯେତେବେଲେ ଭିଡିଓ ଷ୍ଟାର୍ଟ କରବ କିନି, ସେତ୍କି ବେଲେ ତାକର କିଛି ନା ଗୁଟେ କିଛି କାମ ପଡ଼ବା। ଆଉ କାଁ କହେବ? ଆଉ ଆମର ଆଡ଼େ ତ ବହୁତ ହାୱା ଦଉଛେ, ହେଲେ ହେଲେ କେନ୍ତା କରସନ୍ ମୋର୍ ହଜବେଣ୍ଡ, ଖାଲି ଘର ଭିତରେ ଶୁଇଥିବେ ପଙ୍ଖାକେ ଚଲେଇ କରି। ବାହାରେ ଟିକେ ବସୁଁ କହିଲେ ନି ବସନ୍ ବେଲେ କାଲି ଗାଲି ଲାଗଲି ବେଲେ ହେଟା ବାହାରେ ବସଲେ। ତ ଦେଖୁନ୍ ଆପଣମାନେ, ଆଉ ମୁଇଁ କାଁ ଶୁନିକରି ମାନେ ଶୁଇକରି ଉଠି ଯାଇଥିଲି ନା, ତ ଭାଇ ଆସିଛେ। ଏଇଟା କାଣା ଗୁଟେ ଆମେ କଥା ହଉଥିଲୁ ଯିବାର୍ ଲାଗି ଟିକେ। ବେଲେ ମୁଇଁ କହୁଥିଲି, ରହ ମୁଇଁ ସାରସି ଆଉ ଯିବ ଟିକେ କହୁଥିଲି ଲେଖା ଲାଗୁଛି ମତେ ଟିକେ ଟିକେ, କି କାଣା ଗୁଟେ କହୁଥିଲି ଯେ କି ଜାନି। ତ ସେ କହୁଥିଲେ, ହଁ। ଓହୋ, ନାଇଁ, ନାଇଁ, ଏଇଟା ଅଲଗା କାଁ କଥା ଗୁଟେ ହଉଥିଲୁ କଣ ସେଟା? କାଁ କଥା ଗୁଟେ ହଉଥିଲୁ, ମୋର୍ ୟାଦ୍ ନି ହେବାର୍। ତ ସେମାନେ ଇଟା, ଓହୋ, ମୁଇଁ କହୁଥିଲି ସେଟା କି ସଏଲତା ନିନ, ଧୂପକାଠି ନିନ, ସନ୍ଧ୍ୟା ଦିଆ ଟାଇମ୍ ହେଇଗଲାନ, ତମକୁ କହିଲେ ଆଗରୁ ନି ଆନି ଦିଅ କହିକରି କହୁଥିଲି। ଚାଲ ଗେଟ୍ ଖୁଲବ, ଚାଲ ଗେଟ୍ ଖୁଲବ କରୁଥିଲେ। ଗେଟ୍ଟା ଖୁଲିକରି ନିଜେ ବି ଯାଇପାରବେ, କିନ୍ତୁ ମୁଇଁ ଯିବି ଆଉ ଖୁଲବି ବେଲେ ସେ ଗେଟ୍ ଖୁଲିକରି ଯିବେ। ସେଟା ଧୂପକାଠି ଆଉ ସଏଲତା ସବୁ ସରି ଯାଇଥାଏ, ତ କାଏଲକା ଆନିଦେଲେ ଆଉ ସେନୁ ମୁଇଁ ପୂଜା କରଲି। ଆଉ ପୂଜା କରବାଟା ସନ୍ଧ୍ୟା ଦିଆଟା ଭାବୁଥିଲି ଭିଡିଓରେ ଦେଖାମି ବୋଲିକରି ଆଉ ନି ଦେଖେନ। କାଁ ହେଲା ଯେ କି ଡେଲି ଡେଲି କେତେ ଦେଖାବ କହୁନ୍, ବୋର୍ ହେଇଯିବେ କହିକରି ହେଥିର୍ଲାଗି ଡେଲି ପୂଜା କରବାର ଭିଡିଓ ନି ଦେଖେ। ତ ଦେଖୁନ୍, କଥା କଥାରେ ମୁଇଁ ସବୁ କପଡ଼ା ଲତା ଚଉଁତି ଦେବି। ଇଟା ଆସ, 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 ଆସ କହି ଯେନ୍ତା ହରବରଉଥିଲେ ଯେ, ଯେତ୍କି ହରବରାବି କିନି ମୋର୍ ହେତେ କାମ୍ ନି ହୁଏ, ସେଥିର୍ଲାଗି ବୋଲି ମୁଇଁ ହରବରେନି। ଇଟା ଦେଖୁନ୍, ଆସ, ଆସ କହୁଥିଲେ, ମୁଇଁ ଅଧା ଉଠେ ବସେ, ଉଠେ ବସେ ହେଇକରି ଇଟା ଗଲି ସେଟା। ତ ଫ୍ରେଣ୍ଡସ୍, କେତେ ଗରମ ଲାଗୁଛେ ଦେଖିପାରୁଥିବେ। ଆଉ ଏଛିନି କାହିଁ ମୋର୍ ହଜବେଣ୍ଡ ଆନିଛନ୍ ଚିକେନ। ଶୁକ୍ରବାର ଦିନ ତ ଆନିଥିଲି ଫୁଲ୍ ରେସିପି, ଆନିଥିଲେ ସେମାନେ ଯେ ଫୁଲ୍ ରେସିପି ଦେଇଥିଲି, ତ ଆଜକା ଟିକେ ଟିକେ ଖାଲି ସେୟାର କରିଦେମି ଆପଣମାନଙ୍କର ସାଙ୍ଗେ। ମୁଇଁ କପଡ଼ା ଲତା ଚଉଁତି ସାରିଲି ଆଉ ଭିଡିଓ ବନାମି ଭାବୁଥିଲି, କିନ୍ତୁ ଏନ୍ତା କାମ ପଡ଼ଲା ଯେ ମୁଇଁ ଆଉ ଭିଡିଓ ବନେଇ ବି ନି ପାରିଲି। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ, ମୋର୍ ହଜବେଣ୍ଡ ଚିକେନ ଆନିଛନ୍, ତ ମୁଇଁ ଚିକେନ ରାନ୍ଧୁଛେଁ ଏଛିନିକା। ଆଉ ହାୱା ବି ବହୁତ ମସ୍ତ ଦଉଛେ। ଏଇଟା ଟିକେ ଖୁଲା ହେଇଛେ କହୁନ୍ ତ, ଏଇଟା ବେଶୀ ନି ଖୁଲି। ତ ଦେଖୁଛେଁ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି, ଆପଣମାନେ କଣ୍ଟିନ୍ୟୁ ଥାନ୍ ଆମର ଭିଡିଓ ଥି। ତ ଫ୍ରେଣ୍ଡସ୍, ଇଟା ମୋର୍ ହଜବେଣ୍ଡ ମୋର୍ ଲାଗି ସୋଇଲତା ଆଉ ଅଗରବତୀ ଆନିକରି ଦେଇଦେଲେ ଆଉ ଯାଇଥିଲେ। ଏଇଟା କାଲ୍ ସଣ୍ଡେ ଥିଲା ଚିକେନ ଆନି, ତ ଚିକେନ ମୁଇଁ ଇଟା ବନେଇ ଦଉଛେଁ, ଦେଖିପାରୁଥିବେ ଆପଣ। ପିଆଜ ଭାଜୁଛେଁ ଆଉ ଫୁଲ୍ ରେସିପି ନି ଦେଇ କହୁନ୍ ତ, ଦେଇଥିଲି ତ ସେଦିନେ କହିକରି ଫେର୍ ଅଲଗା ଦିନେ ଗୁଟେ ଦେମି ନ। ଆମେ ଘର୍ ଯାଏସୁଁ, ଘରୁ ଆସଲା ପରେ ମୁଇଁ ଆପଣମାନଙ୍କୁ ଫୁଲ୍ ରେସିପି ଦେମି। ତ ଇଟା ମୋର୍ ଚିକେନର ଫାଇନାଲ ଲୁକ୍ ଆପଣମାନେ ଦେଖି ପକଉନ୍ ଟିକେ। ତ ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ତ ସେୟାର ବି କରିଦେବ। ତ ଚାଲୁନ୍, ଆଜିର ଭିଡିଓଟା ଇନ।